ଜୟ ମା ସମଲେଇ। ମୁଇଁ ଅଲିଭା ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ ଚ୍ୟାନେଲ ଅଲିଭା ବ୍ଲଗକେ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ କହିକିରି। ଆଉ ଚାଲୁନ୍, ଆଜି ସକାଲର ଭିଡିଓ ପୂଜାରୁ ଷ୍ଟାର୍ଟ କର୍ମା। ପହଲା ମୁଇଁ ପୂଜା କର୍ମି, ତାରପରେ ଆପଣମାନଙ୍କର ସାଙ୍ଗେ ଫିର୍ କଥା ହେମି। ଏଟା ଦେଖୁନ୍, ବାବୁ ଲାଗି ମୁଇଁ ଟିକେ ସିମେଇ କର୍ମି। କଡ଼େଇ ଦେଇ ତେଲ ଦେଇ ଦେଇଛେଁ। ସିମେଇ ଟିକେ କେନ୍ତା କରି ତାପରେ ଭାଜି ଦେମା ପହଲା ସିମେଇକେ। ଦେଖୁନ୍, ହେଇଗଲା। ଚାଲୁନ୍, ଫେର୍ ନାସ୍ତା କରିକିରି କଥା ହେମା। ମୋର୍ ନାସ୍ତା ସରିଗଲାନ, ତାରପରେ ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିଛେଁ। ଦେଖୁନ୍, ଏଟା ମୋର୍ ଫୁଲକୁବି ଆଲୁ ତାକେ ତରକାରୀ କରମି। ଫାର୍ଷ୍ଟ ଭଲସେ ଟିକେ ଭାଜି ଦେମା, ତାରପରେ ତରକାରୀ କର୍ମା। ଇନ ମୋର୍ ଭାତ ହଉଛେ, ଇନ ଡାଲି ହେଲାନ। ଫୁଲକୁବି ଆଲୁ ଭଲସେ ଭାଜି ହେଇଗଲେ ଇନ ମୁଇଁ ଫୁଲକୁବି ଆଲୁ ତରକାରୀ କରମି। ଦେଖୁନ୍, ଇନ ମୋର୍ ପିଆଜ ଭାଜି ହେଇଗଲାନ, ଆମେ ମସଲା ପକେଇଦେମା। ମସଲା ପକେଇଦେମା। ମସଲା ଭାଜିଦେମି। ଭାଜି ହେଲା ପରେ ଫେର୍ ଟମାଟର ପକାମି। ଦେଖୁନ୍, ଯେନ୍ଟା କି ମୁଇଁ କହିଥିଲି ଆପଣମାନଙ୍କୁ ଯେ ମୁଇଁ ରନ୍ଧାବଢ଼ା ଛଡ଼ା ଆଉ କିଛି ବି କରସି। ଏଟା ହେଲା ମୋର୍ ମେସିନ୍, ଯେନ୍ଟା କି ଖଲି ଆଉ ଦନା ଦୁହିଟା ଏକା ସାଙ୍ଗେ ବାହାରସି, ଅଟୋମେଟିକ୍ ମେସିନ୍ ଏ। ଖଲି ଦନା ମୁଇଁ ନିଜେ କରସି। ଆଉ ଚାଲୁନ୍ ଦେଖମା, ଏଟା ବି ଗୁଟେ ମେସିନ୍, ଏଥିରେ କି ବଫେଇ ଖଲି ହେସି। ଏଥିରେ ବଫେଇ ଖଲି ହେସି, ପେପର ପ୍ଲେଟ୍ ହେସି, ଆଉ ଏସବୁ ଜିନିଷ ହେସି ଏଥିରେ। ଆଉ ସେଥିରେ ବଡ଼ ଦନା ହେସି, ଛୋଟ ଦନା ହେସି, ସିଲଭର ଖଲି ହେସି, ପତଲାଟା ଯେନ୍ ଖଲି ହେଟା ହେସି। ଦେଖୁନ୍, ମୋର୍ ସାମାନ ମାନେ ସବୁ ଅଛେ। ବହୁତ ଦିନ ହେଲାନ ମୁଇଁ କରୁନାଇଁ ଥିଲି, ବହୁତ ଦିନ ହେଲାନ ମୁଇଁ କରୁନାଇଁ ଥିଲି, ଆଉ ବନ୍ଦ ହେଇକିରି ଥିଲା ଟିକେ। ମୁଇଁ ଆଇଲି, ସଫା ସୁତରା ଟିକେ କରିଦେଲି ଘର୍। ଆଉ ଏଛେନି ଚାଲୁନ୍ ଷ୍ଟାର୍ଟ କର୍ମା, ଷ୍ଟାର୍ଟ କର୍ମି। ଟିକେ ଗରମ ହେବାର୍ ଲାଗି ପଡ଼ସି, 5-10 ମିନିଟ୍ ଗରମ ହେଲେ, ମେସିନଟା ଯେତେବେଲେ ଗରମ ହେଇଯିବା, ତାରପରେ ଭଲସେ ପ୍ରେସ୍ ହେଇକିରି ଦନା ମାନେ ବାହାରସି। ଆଉ ଝଟକା ବି ମାରସି ଗୋ। ହଁ, ଆଉ କରେଣ୍ଟ ବି ମାରସି, ଆମର ବାବୁ କହୁଛେ। ତୁଇ କାଁ କରବୁ ବାବୁ, ଏନେ ବସଲୁ? ମୁଇଁ କିନି ମେସିନକେ ପିଚବାର୍ ଲାଗି ହେଇଛେ। କାଞ୍ଜି? ପିଚବାର୍ ଲାଗି। ବହୁତ ମାରବି ତାକେ। ମାରବା ପରେ। ଦେଖୁନ୍, ବାହାର କର୍ମା ଏଛେନ୍। ବାବୁ, ଉଠ, ଖସରୁ ତ। ଉଠ, ଖସରି ଯା। ଏ ସାଇଡ୍ ମାନେ ତାର ଇଏରେ ଫ୍ୟାନ୍ ଅଛି, ଏନେ କି ଫ୍ୟାନ୍ ମାନେ ଦନା ଯେତେବେଲେ ଇଏ ହେସି, ତାକେ ଦନାକେ ଠେଲିକିନା ଏୟାରରେ ମାନେ ପକାସି ତଲେ। ଦେଖୁନ୍। ଦେଖୁନ୍, ଆଉ ଟିକେ ଗରମ ହେବା ବୋଧେ। ଟିକେ ଗରମ ହେବା। ଆମେ ବନ୍ଦ କରିଦେମା। ଠିକ୍ ଅଛି। ହେବା ଯେ, ଟିକେ ଗରମ ନାଇଁ ହୁଏ। ଦେଖୁନ୍, ଏନ୍ତା ହେସି ଇଟା, ଏନ୍ତା ହେଇକରି ବାହାରସି। ଆଉ ଦେଖୁନ୍, କେତେ ସାରା ହେଇଗଲାନ, କେତେ ହେଇଗଲାନ। ଏନ୍ତା କରି ବାହାରସି। ଆଉ ଆପଣମାନଙ୍କୁ ଯଦି ମୋର୍ ଇ ଭିଡିଓଟା ଭଲ୍ ଲାଗୁଥିବା, ତାହେଲେ ଲାଇକ୍ କରବେ, ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ କରିଦେବେ, ଭୁଲବେ ନାଇଁ ବିଲକୁଲ।